ହାଏ ଦର୍ଶକ ବନ୍ଧୁ, ସମସ୍ତଙ୍କୁ ଶୁଭ ସକାଳ, ନମସ୍କାର। ଆମେ ମା ବେଞ୍ଜାରନ୍ ଦଣ୍ଡନାଟ୍ୟର ରାଧା ଆଉ ବାଣ୍ଡି। ଆଜି ଆମର୍ କେନ୍ ଗାଁ ଗୋଟେ? କନ୍ଦାଖାଲ। କନ୍ଦାଖାଲ ଗାଁକେ ଆସିଥିଲୁ। ଆମର ଯେନ୍କି ସଂକୀର୍ତ୍ତନ କରସନ୍ ଆମର ରିଙ୍କୁ ଗୁରୁ ଭାଇନା। ଆଉ ବହୁତ ବଢ଼ିଆ ପ୍ରୋଗ୍ରାମ ହେଲା। ଏଇ ପ୍ରୋଗ୍ରାମଟା ହେବାର ଥିଲା ଆମର 25 ତାରିଖ ଦିନ। ତ ସେଦିନ ତ ହେଇ ନାଇଁ ପାରଲା, ବର୍ଷା ହେଲା, ଅଧା କରିଥିନୁ, ଫେର୍ ରାତିରେ ବନ୍ଦ କରି କରି ଆମେ ପଲାନୁ। ଆଉ ବହୁତ ବଢ଼ିଆ ହେଲା ପ୍ରୋଗ୍ରାମ। ଆରୁ ଆଜି ଆମେ ଯିମୁ କେନ୍ ଗାଁ? ହଁ, ଆଜି କେସିଙ୍ଗା ଡୁମେରମୁଡ଼ାରେ ଆମର ପ୍ରୋଗ୍ରାମ ଅଛେ। ଯେନ୍ ମାନେ ବି ଆମକୁ ଭଲ ପାଏସନ୍ ମା ବେଞ୍ଜାରନ୍ ଦଣ୍ଡନାଟ୍ୟର ସବୁ କଳାକାରକେ, ବୋଇଲେ ସମସ୍ତେ ନାଇଁ ଭୁଲବେ, ସମସ୍ତେ ଦେଖି ଆସବେ। ଆଉ ଯେନ୍ ମାନେ ବି ରିଙ୍କୁ ଗୁରୁ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ଦେଖୁଛନ୍, ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ, କମେଣ୍ଟ କରବାଟା ନାଇଁ ଭୁଲବେ। ଆଉ ତାଙ୍କର ଚ୍ୟାନେଲ୍କେ ଗୋଟେ ସବସ୍କ୍ରାଇବ୍ କରିଦେଇଥିବେ, ଆଉ ଆମର ଦଣ୍ଡ ନୃତ୍ୟ ତାଙ୍କର ଚ୍ୟାନେଲ୍ରେ ମଧ୍ୟ ଆସବା। ଫେର୍ ଥରେ ଆପଣମାନଙ୍କୁ ନମସ୍କାର, ଶୁଭ ବିଦାୟ।